ହାଏ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ବହୁତ ସାରା ସ୍ନେହ ଆଉ ଭଲ ପାଇବା। ଜୟ ମା ସମଲେଇ, ଜୟ ମା ସାଇପଲ୍ଲୀ। ମୁଇଁ ପଙ୍କଜିନୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ପଙ୍କଜିନୀ ସମ୍ବଲପୁରୀ ଗୁଟେ ନୂଆ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଖୁସିରେ ଥିବେ ଆଉ ସୁସ୍ଥ ଥିବେ। ତ ଫ୍ରେଣ୍ଡସ୍, ଆମେ ବି ସମସ୍ତେ ମସ୍ତ ଅଛୁଁ। ତ ଆଜି ବନାମା ଖଟ୍ଟା ବାଲା ଆଚାର। ଆଉ ମୁଇଁ କେନ୍ତା କେନ୍ତା ବନଉଛେ, ଆପଣମାନେ ଭିଡିଓ ସହିତ କଣ୍ଟିନ୍ୟୁ ରହିଲେ କିନି ଜାନିପାରବେ। ପହିଲା କିନି ଇ ଆମକେ ଗୁଟେ ରାତି ବତରା ହେଇଥିଲା ପାଣିରେ, ଆଉ ତାପରେ କିନି ମାନେ ଆମକେ ଛାନି ଛାନି କରି ଫ୍ୟାନ୍ ତଲେ ଟିକେ ଶୁଖା ହେଲା। ଆଉ ପାଣି ଯେତେବେଲେ ଶୁଖିଗଲା କିନି, ସେତେବେଲେ ଇଟା କଟା ହଉଛେ ଆଉ ମହାରାଜ କିନି କାଟି ଦଉଛନ୍, ଦେଖୁନ୍। ଆଉ ଇଟା ଟାଙ୍କ, ମାନେ ଟାଙ୍କ କିନି ହେଇଗଲାନ ଆମରେ। ତ ମହାରାଜ କିନି ସେ ଆମ୍ କଟାରେ ହେତିର୍ କାଟୁଛନ୍। ଆଉ ଏଇଟା ପହିଲା କହିଲେ ଆମେ ଗୁଟା ଗୁଟା ଆମ୍ ଆଚାର କର୍ମା ବୋଲିକରି। ଗୁଟା ଗୁଟା ଆମ୍ ଆଚାର କଲେ କିନି ଖାଇଲା ବେଲେ ଟିକେ ପ୍ରୋବ୍ଲେମ୍ ହେସି ବେଲେ କିନି ୱେଷ୍ଟ ହେସି ଆଚାର। ବେଲେ ସମ୍ପୂର୍ଣ୍ଣ କିନି ଖାଇ ନି ହୁଏ ଫାଲ୍ ଫାଲ୍ ଆଚାର। ଆଉ ନୁନିଆ ଆଚାରରେ କିନି ବେଶୀ ଟିକେ ମିର୍ଚା ପକାବାର୍ ଲାଗି ପଡ଼୍ସି। ଆଉ ମିର୍ଚା ଟିକେ ନି ପକାଲେ କିନି ଆଚାରର ମଜା ଟିକେ ନି ଆସେ। ଆଉ ଆପଣମାନେ ତ ଜାନିଛନ୍, ମହାରାଜ ମିନକୁହେ ବହୁତ ମିର୍ଚା ଖାଏସନ୍। ତ ହେଥିର୍ଲାଗି ମୁଇଁ କହେଲି, ନାଇଁ, ଆମେ ଗୁଟା ଗୁଟା ଆଚାର ନାଇଁ ବନଉ, ତାକେ କିନି ଟୁକୁଡ଼ା ଟୁକୁଡ଼ା ପିସ୍ କରିଦିଅ, ଯେନ୍ଟା କି କିନି ଖାଇଲା ବେଲେ ବି ସୁବିଧା ହେବା ଆଉ ଆଚାର କିନି ୱେଷ୍ଟ ନି ହୁଏ ବୋଲିକିରି। ତାପରେ ଠିକ୍ ଅଛେ କହେଲେ କିନି, ଆଉ ସେ ଆଚାରକେ ଫିର୍, ସରି, କାଣା କି ଆମକେ ଫିର୍ ଛୋଟ୍ ଛୋଟ୍ ପିସ୍ କରି ଦଉଛନ୍। ଆଉ ଏଇଟା ନିନି ବସିଛେ ପାଖେ, ଆଉ ତାକେ କିନି ଯେତ୍କି କୋଇଲି ଅଛେ ସେ କୋଇଲିକେ ଅଲଗେଇ ଦଉଛେ। ତ ଫ୍ରେଣ୍ଡସ୍, ମୁଇଁ ମାନେ ଯେନ୍ତା ବନାସି କିନି ହେନ୍ତା ମୁଇଁ ଆପଣମାନଙ୍କୁ ସେୟାର କରୁଛେଁ, ନୁନିଆ ଆଚାର କି ଖଟା ବାଲା ଆଚାର। ତ ଆପଣମାନେ କେନ୍ତା କେନ୍ତା କରସନ୍ କିନି ମତେ କମେଣ୍ଟରେ ଜଣାବେ। ତ ଦେଖୁନ୍, ପହିଲା କିନି ଏନ୍ତା ଛୋଟ୍ ଛୋଟ୍ ପିସ୍ କରି କାଟିଦେମା। ତ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ କିନି ରେଗୁଲାର ଭିଡିଓ ଦେଇ ନି ପାରବାର୍, ହେଥିର୍ ଲାଗି ବହୁତ ବହୁତ ସରି। ଆଉ ହେନ୍ତା ଗୁଟେ ପରେ ଗୁଟେ କିନି ପ୍ରୋବ୍ଲେମ୍ ହେଇଯାଉଛେ, ତ ମୁଇଁ ହେଥିର୍ ଲାଗି ଦେଇ ନି ପାରବାର୍ ଫ୍ରେଣ୍ଡସ୍। ଆଉ ଦେଖୁନ୍, ପ୍ରାୟ କିନି ଆମ୍ କଟା ମାନେ ସରି ଆସଲାନ, ଆଉ ତାକେ କିନି ପନକିରେ ଫେର୍ ସେ ଦୁଇ ଦୁଇ ପିସ୍ କରି ଦଉଛନ୍। ବେଲେ କାଣା ହେଲା କି ଇ ଆମ୍ କିନି ଟାଙ୍କ ହେଇଯାଇଛେ, ଆଉ ଆମ୍ କଟାରେ କିନି ଯେତେବେଲେ କାଟଲେ ସେ ଆମ୍ କିନି ପିଚକି ଯାଉଛେ, ଭଲସେ କିନି କାଟି ନି ହେବାର୍। ତ ହେଥିର୍ ଲାଗି ପନକିରେ ଇଟା କାଟି ଦଉଛନ୍ ମହାରାଜ। ଆଉ ଗଲା ବର୍ଷ କିନି ଫ୍ରେଣ୍ଡସ୍, ମୁଇଁ କିନି ଆଚାର ବନେଇଥିଲି, ତ ଫ୍ୟାନ୍ ତଲେ କିନି ଅଧିକା ଟାଇମ୍ ମୁଇଁ ଶୁଖେଇଦେଲି ସେ ଆଚାର କିନି, ତ ବେଶୀ ଶୁଖିଗଲା ବେଲେ ଆଚାର ଟିକେ ଭଲ୍ ନି ହେଲା। ତ ଭାବୁଛେଁ ଇ ବର୍ଷ ଭଲ୍ କରି ଆଚାର ବନାମି ବୋଲିକିରି। ଆଉ ଯେତେବେଲେ ବି ଖରାରେ ଶୁଖାମା କିନି, କମ୍ ଟାଇମ୍ ଶୁଖାମା, ବେଶୀ ଟାଇମ୍ ନି ଶୁଖଉଁ। ଆଉ ବେଶୀ ଟାଇମ୍ ଯଦି ଶୁଖେଇଦେମା କିନି, ମାନେ ଆମଟା କିନି ଖଡ଼ଖଡ଼ା ହେଇଯିବା। ବେଲେ ଟିକେ ଭଲ୍ ନି ହୁଏ ବୋଲୁ ତ, ଟାଣ୍ ଟାଣ୍ ଲାଗ୍ସି ଖାଇଲା ବେଲେ। ଆଉ ସେ ନୁନ୍ ଆଉ କାଣା କି ମସଲା ଟିକେ ନି ଭେଦେ, ଇ ପ୍ରକାର ହେସି। ତ ଫ୍ରେଣ୍ଡସ୍, ସବୁ ଆମ୍ କିନି କଟା ସରିଗଲାନ, ଏବେ ଆମେ ତାକେ କିନି ଟିକେ ଖରାରେ ଦେଖେଇଦେମା। ମୁଇଁ ଏଥିନ୍ ନୁନ୍ କି ହଲ୍ଦି କିନି କିଛି ବି ନି ପକେଇ। ଆଉ ଆପଣମାନେ ଦେଖୁନ୍ ମୁଇଁ କେନ୍ତା ଆଚାର ବନାସି। ତ ଏଇଟା 2-3 ଘଣ୍ଟା ଏନ୍ତା ଶୁଖେଇଦେମା ଖରାରେ। ଆଉ ତାପରେ କିନି ମସଲା ଦେଇକରି ତାକେ ମାନେ ଗୁଲେଇ କରି ଢାଙ୍କିକରି ରଖିଦେମା। ତ ଏନ୍ତା ପତଲା କରି ଶୁଖାମା, ତେବେ ଯାକ ସେ ପାଣି ଅଂଶ ନି ଥିବା କେ ଆଚାରର, ସେଟା କିନି ମରିଯିବା। ତ ଫ୍ରେଣ୍ଡସ୍, ଗତ ବର୍ଷ କିନି ବହୁତ ଆମ୍ ହେଇଥିଲା, ଆଉ ଇ ବର୍ଷ କିନି କେନ୍ସି ଆଡ଼େ ଆମର ଦେଖା ନିନ, ଆଉ ହେଥିର୍ ଲାଗି କମ୍ ଆଚାର କରାହଉଛି। ଆଉ ଇଟା ଆଚାର ଲାଗି ମୁଇଁ ନେଇଛେଁ ଜୁଆଣି ଆଉ କଲା ଜିରା, ତାର୍ ସାଙ୍ଗେ ମେଥି, ଆଉ ନେମା ସୁରସୋ ଆଉ ମିର୍ଚା, ବାସ୍ ଏତ୍କିରେ କିନି ଆଚାର ବନବା। ତ ଇଟା ପହେଲା ଭାଜି ଦେମା ସବୁକେ। ଆଉ ଏଇଟା ମୁଇଁ ଭାଜି ଦଉଛେଁ ପହେଲା, ଜୁଆଣିକେ ଭାଜି ଦଉଛେଁ, ଟିକେ ଟିକେ ଭାଜମା ଫ୍ରେଣ୍ଡସ୍, ବେଶୀ ନି ଭାଜୁଁ। ତାପରେ ଭାଜି ଦଉଛେଁ କଲା ଜିରା, ଏକା ସାଙ୍ଗେ ବି ଭାଜିଲେ ହେସି, ବାକି ମୁଇଁ ହେନ୍ତା ସେପାରେଟ୍ ଭାଜୁଛେଁ। ଆଉ କଲା ଜିରାକେ କିନି ଅଧା ମାନେ ଗୁଟା ଗୁଟା ଇ ପକାସନ୍, ବାକି ମୁଇଁ ପାଉଡର କରିକିରି ପକାମି। ଆଉ ଏବେ ଭାଜୁଛେଁ ମୁଇଁ ଟିକେ ମେଥି। କମ୍ ଆଚାର୍ ଏ କିନି, ହେଥିର୍ ଲାଗି ପରିମାଣ ବି କମ୍ କମ୍ ମୁଇଁ ନେଇଛେଁ। ତ ଦେଖୁନ୍, ଏଇଟା ମୁଇଁ ପହେଲା ବାଟିଦେଲିନ ସୁରସୋକେ। ଆଉ ସୁରସୋ ବି ଫ୍ରେଣ୍ଡସ୍, ମୁଇଁ ଭାଜଲା ବେଲେ କିନି ଭିଡ଼ିଓ କରି ନି ପାରିନ। ଆଉ ତାପରେ ଯେନ୍ ମୁଇଁ ରଖିଛେଁ ଜୁଆଣି, କଲା ଜିରା ଆଉ ମେଥିକେ, ସେଟାକେ ବି ଗ୍ରାଇଣ୍ଡରରେ ମାନେ ପାଉଡର କରିଦେମା। ସବୁ ତ ପାଉଡର କରି ସାରିଲିନ ଫ୍ରେଣ୍ଡସ୍। ଏବେ କିନି ମିର୍ଚା କଞ୍ଚା, ସରି, କାଣା କି ଶୁଖା ମିର୍ଚା ଟିକେ ଶୁଖେଇ ଦେଇଥିଲି, ଆଉ ତାର୍ ଯେନ୍ ଢେଟି ମାନେ ନି ଥିସି କେଁ, ସେଟାକେ ବାଛି ଦଉଛେଁ। ଆଉ ପାଉଡର ଦେଲେ ବି ହେସି ମିର୍ଚା ପାଉଡର, ବାକି ମହାରାଜ କିନି ଏନ୍ତା ଗୁଟା ମିର୍ଚା ଦେମା କହିଲେ। ଆଉ ଇହାଦେ କିନି ଗ୍ରାଇଣ୍ଡରରେ ପେଶି ଦେମା। ଆଉ ନି କହୁନ, ଇଟା ମିର୍ଚା ଗୁଣ୍ଡ କେନ୍ତା ଖରଖରାସି ଆପଣମାନେ ତ ଜାନିଛନ୍, ବୁଝଲେ କିନି। ତ ସବୁ କିନି ମୁଇଁ ଫ୍ୟାନ୍ ଫୁନାକେ ବନ୍ଦ କରିଦେଇଛେଁ। ଆଉ ଇଟା ମିର୍ଚା ଗ୍ରାଇଣ୍ଡରରେ ପାଲିସ୍ କରୁଛେଁ। ଆଉ ଦେଖୁନ୍, ନି କହୁନ, ଯେନ୍ ଖରଖରା ଖରଖରେଇ ଯାଉଛି ଯେ, ମୁଇଁ କିନି ରହି ନି ପାରଲି ବେଲେ କିନି ସାଙ୍ଗେ ସାଙ୍ଗେ ବାହାର ଆଡ଼େ ପଲେଇ ଗଲି। ଆଉ ମହାରାଜ କିନି ଇଟା କବାଟକେ ଖୁଲା କରିଦେଇଛନ୍, ଗ୍ୟାସ୍ ପଲାବା ବୋଲିକିନି, ମିର୍ଚା ଗୁଣ୍ଡର ଗ୍ୟାସ୍। ତାପରେ ଫ୍ରେଣ୍ଡସ୍, ଇଥିନ୍ ଦେମା ଲସୁଣ। ଆଉ ଲସୁଣ କିନି ମୁଇଁ ଛଡ଼େଇ କରି ନେଇଛେଁ, ଦେଖୁନ୍। ଲସୁଣକେ ବି କିନି ହେନ୍ତା ଟିକେ ଗ୍ରାଇଣ୍ଡର ଜାର୍ରେ ବାଟିଦେମା। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଯେନ୍ମାନେ ଅଲରେଡ଼ି ମୋର ଚ୍ୟାନେଲ୍ରେ ଫ୍ୟାମିଲି ମେମ୍ବର ହେଇକରି ଅଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ କାଲିଠୁ ଆଜ୍ ତକ୍ ମୋର ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍, ସେମାନଙ୍କୁ ବହୁତ ବହୁତ ସ୍ୱାଗତ ଫ୍ରେଣ୍ଡସ୍। ତ ଦେଖୁନ୍, ଲସୁଣ କିନି ଛୋଟ ଜାର୍ ହେଇଗଲା, ତ ଏକା ସାଙ୍ଗେ କିନି ନି ଧରଲା ବେଲେ ମୁଇଁ ଟିକେ ପାଲିସ୍ କରିଦେଲି। ତାପରେ ପାଲିସ୍ ହେଇଗଲା ପରେ ଯେତ୍କି ବଲିଥିଲା କିନି ସେଟାକେ ବି ଦେଇକରି ପାଲିସ୍ କରିଦଉଛେଁ। ପାଲିସ୍ ବେଲେ କାଣା କି ପୁରା ପାଲିସ୍ ନି ହୁଏ, ଟିକେ ହେନ୍ତା ଦଦରା ଟାଇପ୍ର ହେବା ଲସୁଣ। ଆଉ ଅଧା ମାନେ କିନି ଗୁଟା ଗୁଟା ଲସୁଣ ବି ଦେସନ୍, ହେଟା କିନି ନିଜର ଇଚ୍ଛା ଉପରେ ମାନେ ନିର୍ଭର କରସି। ଆଉ ତାପରେ ମୁଇଁ କେନ୍ତା ମସଲା ବନଉଛେଁ ଦେଖୁନ୍, ଆଚାର ମସଲା। ଆଉ ମୁଇଁ ପହେଲା ଦେଇ ଦଉଛେଁ ନୁନ୍। ଆଉ ଇ ଲୁଣ କିନି, କମ୍ ଆଚାରେ ବେଲେ ମୁଇଁ ଅଧା କେଜି ପ୍ୟାକେଟ୍ ନୁନ୍କେ କିନି ହାଫ୍ କରିଛେଁ। ଆଉ ଏବେ ସେଥିନ୍ ପକଉଛେଁ ସୁରସୋ ଗୁଣ୍ଡ। ଆଉ ଯେନ୍ ବାଟି କରି ରଖିଥିଲି ମେଥି, ଜୁଆଣି ଆଉ କଲା ଜିରା, ସେଟାକେ ବି ପକେଇ ଦଉଛେଁ। ଆଉ ତାର୍ ସାଙ୍ଗେ ଏବେ ପକେଇଦେଲି ଶୁଖା ମିର୍ଚା ଗୁଣ୍ଡ। ଆଉ ଲାଷ୍ଟକେ ପକାମା ଲସୁଣ ବଟା। ଦେଖୁନ୍, ମୁଇଁ ଲସୁଣ ବି ଦେଇ ଦଉଛେଁ। ଆଉ ଏଇଟା କିନି ଭଲ୍ କରି ମିଶେଇ ଦେମା, ଘାଣ୍ଟି ଦେଲେ କିନି ସେଟା ମିଶିଯିବା ସବୁ ଗୁଣ୍ଡ। ଚାମଚରେ ଟିକେ ନି ହେଲା ଫ୍ରେଣ୍ଡସ୍, ଗୁଟା ଗୁଟା ରହିଗଲା ବେଲେ ଲସୁଣ କିନି, ଉଦା ଜିନିଷ୍ ଏ କିନି, ତ ତାକେ ଏବେ ମୁଇଁ ହାତେ ଘାଣ୍ଟି ଦଉଛେଁ। ଆଉ ଏନ୍ତା ଭଲ୍ କରି ଘାଣ୍ଟି ଦେମା, ଯେନ୍ତା କିନି ସବୁ ପୁରା ମିକ୍ସ ହେଇଯିବା, ମିଶିଯିବା। ଆଜି କିନି ହାତ ଜଲାବାନ, ଦେଖୁନ୍, ହେତ୍କି ଟେ କିନି ଶୁଖା ମିର୍ଚା ନି କହୁନ। ମୁଇଁ ସାଙ୍ଗେ ସାଙ୍ଗେ ଏଇଟା ବନେଇ ସାରିଲେ କିନି ସାବୁନରେ ହାତ ଧୋଇଲେ ଯେ ଚଲବା, ନାଇଁ ହେଲେ ଆଖି କାନି ଯଦି ରେତି ରୁତା ଦେଇଛନ୍ ବେଲେ ନି କହୁନ, ପ୍ରାଣ ପଲେଇ ଯିବାନ। ଆଉ ମିର୍ଚା ଟିକେ କମିଯିବା କହିଲେ ମହାରାଜ, ବେଲେ କିନି ଆଉ ଟିକେ ମିର୍ଚା ପାଉଡର ଦେଇ ଦଉଛେ। ଏଇଟା କିନି କିଣା ବାଲା ମିର୍ଚା ପାଉଡର ଏ। ଆଉ କାଶ୍ମୀର ମିର୍ଚା ଦେଲେ କିନି ଭଲ୍ ହେସି, ଆଉ କଲର୍ ବି ଆଏସି। ବାକି ମୋର୍ ପାଖେ କିନି ସରି ଯାଇଥିଲା କାଶ୍ମୀର ମିର୍ଚା, ତ ହେଥିର୍ ଲାଗି ମୁଇଁ ନି ଦେଇ। ଆଉ ଏବେ ମସଲା କିନି ପ୍ରସ୍ତୁତ ହେଇଗଲାନ। ଆଉ ଯେନ୍ ରଖିଥିଲା ଶୁଖେଇ କରି ଆମକେ, ସେଟା କିନି ସବୁ ଦେଇଦେମା। ଆଉ ଏନ୍ତା ଭଲ୍ କରି ଗୁଲେଇ ଦେମା ଫ୍ରେଣ୍ଡସ୍। ଆଉ ଭଲ୍ କରି ଏନ୍ତା ଗୁଲେଇ ସାରିଲା ପରେ କିନି, ତାକେ ଗୁଟେ ଢକ୍କନ୍ଟେ ଦେମା ଆଉ ଡାବିକରି ରଖିଦେମା। ଆଉ ସକାଲେ ଯେତେବେଲେ ଦେଖମା କିନି, ପୁରା ଯେନ୍ ଶୁଖା ଶୁଖା ମସଲା ନି ହେଇଛେ କେଁ, ସେ ଶୁଖା ଶୁଖା ମସଲା କିନି ପାଣି ବାହାରି କରି ପୁରା ଉଦା ହେଇଯାଇଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ। ତ ଫ୍ରେଣ୍ଡସ୍, ମୁଇଁ କିନି ଧମେଲା ଗୁଟେ ନେଇଛେଁ ଏଇଟା, ଆଉ ଏବେ ତାକେ ରଖମା ଗୁଟେ ସଫା କରି କରି ବାଲ୍ଟିରେ। ଆଉ ଢମେଲାରୁ ମୁଇଁ ବାଲ୍ଟିକେ କାଢ଼ି ଦଉଛେଁ ସବୁ ଆଚାର୍। ଆଉ ଇଥିନ୍ ପକେଇଦେମା ଟିକେ ସୁରସୋ ତେଲ। ଆଉ ମୁଇଁ କିନି ସୁରସୋ ତେଲକେ ଗରମ ନି କରିନ, ହେନ୍ତା ଡାଇରେକ୍ଟ ପକେଇ ଦଉଛେଁ। ଅଧା ମାନେ କିନି ଗରମ କରସନ୍, ତାକେ ଥଣ୍ଡା କରସନ୍ ଆଉ ଦେସନ୍। ବାକି ମୁଇଁ ଯେନ୍ତା ଜାନସି କିନି ମୁଇଁ ହେନ୍ତା ହିଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ଆଚାର୍ ବନାବାରଟା। ତ ଦେଖୁନ୍, ମୁଇଁ କିନି ଅଧା ଲିଟର ସୁରସୋ ତେଲକେ ମୁଇଁ ଅଧା ଦେଇଛେଁ, ଆଉ ବାକିଟା କିନି ପଛେ ଦେମା। ବେଲେ ଯେତ୍କି ଦରକାର ପଡ଼ବା ବେଲେ ଆମେ ହେନ୍ତା ହିସାବେ ଦେମା। ଦେଖୁନ୍, ଆଉ ଇଟା କିନି ଭଲ୍ କରି ଘାଣ୍ଟି ଦେମା, ଯେନ୍ତା ତେଲ୍ କିନି ସବୁଆଡ଼େ ଲାଗିଯିବା। ଆଉ ତାକେ କିନି ଗୁଟେ ଢକ୍କନ୍ରେ ଖାପି ଦେମା। ଆଉ ଏଇଟା କିନି 2-3 ଦିନ ବାଦରେ ମୁଇଁ କିନି ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଆଚାର୍ କିନି କେତେ ସୁନ୍ଦର ବନିଛେ। ଆଉ ଗୁଟେ କଥା ଫ୍ରେଣ୍ଡସ୍, ଆପଣମାନେ କିନି ମନେ ରଖବେ, ଯେତେବେଲେ ଆମେ ଢାକିକି ରଖମା କିନି ଆଚାର୍କେ, ସବୁଦିନେ କିନି ଆପଣମାନେ ସକାଲେ ଥରେ ଆଉ ସନ୍ଧ୍ୟାରେ ଥରେ, ଦୁଇ ଟାଇମ୍ କିନି ଏନ୍ତା ଘାଣ୍ଟୁଥିମା, ଯେନ୍ତା ସେ ଆଚାର୍ କିନି ପୁରା ସଫ୍ଟ ହେଇଯିବା ନୁନ୍ ଥିନ୍। ଆଉ ଦେଖୁନ୍, ଅଧାତିଆ କିନି ସଫ୍ଟ ହେଇଗଲାନ, ଆଉ କେତେ ସୁନ୍ଦର ଦିଶୁଛେ, ଆପଣମାନେ କିନି ଦେଖିପାରୁଥିବେ। ଆଉ ଦେଖୁନ୍, ମୁଇଁ ଭଲ୍ କରି ଘାଣ୍ଟି ଦଉଛେଁ, ଯେନ୍ତା କିନି ତେଲ୍ ସବୁଆଡ଼େ ଉପର୍ ତଲ୍ ହେବା। ଏନ୍ତା କରି ଢକ୍କନ୍ ଢାବି ଦେମା ଆଉ ମଝି ମଝି ଘାଣ୍ଟତେଲ୍ ଯାଉଥିମା। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ।